ପ୍ରାଇସ୍ ୱାଇଜ ଇ ଶାଢ଼ୀଟା ଆଜିକାଲି ବହୁତ ଚାଲିଛେ। ଆଉ ଏ ଶାଢ଼ୀର ଡିମାଣ୍ଡିଂ ବି, ବହୁତ ଡିମାଣ୍ଡ ଅଛେ ଏ ଶାଢ଼ୀର। ଷ୍ଟାଣ୍ଡାର୍ଡ ବର୍ଡର ସାଙ୍ଗେ ୟୁନିକ୍ ଡିଜାଇନ ସବଟା ଦେଇଛେ। ଏ ଶାଢ଼ୀ ତ ଏବେ ବହୁତ ଚଲୁଛେ। ଗୁଟେରେ ଅଛି ସବଟା ଡିଜାଇନ, ଆଉ ଗୁଟେରେ ସେ ଉତ୍କଳ ଲକ୍ଷ୍ମୀର ଡିଜାଇନ ଦେଇ ଦେଇଛେ ନା। ଏବେ ତ ଯେତେ ଆନଲେ ବି ନାଇଁ ପରବାର ପରଭା ଡିଜାଇନରେ। ତଲେ ଷ୍ଟାର ସବଟା, ଉପରେ ଡିଜାଇନର ସବଟା। କେତେ ବଢ଼ିଆ କାମ ହେଇଛେ। କମ କମ ପ୍ରାଇସ୍ ଉପରେ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଆଜି ଆସି ଯାଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ବୈଷ୍ଣୋ ଦେବୀ ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପର କଲେକ୍ସନ ଦେଖମା? ଆଜି ନୂଆଖାଇ ସ୍ପେଶାଲ ଦେଖମା। 2500ରୁ ଷ୍ଟାର୍ଟ କରମା। 2500ରୁ ଷ୍ଟାର୍ଟ କରିଦେମା। ତ ଜାନୁଛନ୍ ତ କଷ୍ଟମର ମାନେ କି ଆମର ପାଖେ 500ରୁ ଷ୍ଟାର୍ଟ ହେଇକରି 12,000 ତକ୍ ଅଛେ। ଲେକିନ ଆମେ ଆଜି ଛୋଟ ଶାଢ଼ୀ ନାଇଁ ଦେଖୁଁ, 2500ରୁ ଷ୍ଟାର୍ଟ କରମା। 2500ରୁ ଷ୍ଟାର୍ଟ କରିଦେମା ନା? ଦେଖୁନ୍, ଇଟା ଫାର୍ଷ୍ଟ କଲେକ୍ସନ ଆମେ ଦେଖିଦେମା ଇଟା। ଇଟା ଗୋଟେ ଆସିଗଲା। ଇଟା ନୂଆଖାଇ ଲାଗି ଖାସ୍ ଆସିଯାଇଛେ 2500 ଟଙ୍କାରୁ। ଆଉ ପୁରା ନୂଆ ଡିଜାଇନ ଟେ ବି ଦେଖୁନ୍। ଏଟା ତାର ଆଞ୍ଚଲ ସାଇଡ ଆସବା। ଆଞ୍ଚଲ ଆଉ ଫୁଲ ବଡିଟା ଦେଖମା। ଏଟା ବଡି ସାଇଡ ଆସବା। ଏଟା 2500? 2500 ଆସବା। ଏଟା 2500। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ ନା? ନାଇଁ, ବ୍ଲାଉଜ ପିସ୍ ନାଇଁ ଆସେ, ଏକ୍ସଟ୍ରା ମ୍ୟାଚିଂ କରି କରି ମିଲିଯିବା। ଆଉ ତାର ଶିପିଂ ଚାର୍ଜଟା କାଣା ରହେବା? ଶିପିଂ ଚାର୍ଜ ନୂଆଖାଇ ତକ୍ ନୁ ଫ୍ରି ଅଛେ। ଓ, ନୂଆଖାଇ ତକ୍ ଅଲ୍ ଇଣ୍ଡିଆ ଫ୍ରି? ହଁ। ଦେଖୁନ୍, ଏଟା ବି ଆସବା 2500 ଟଙ୍କା। ଏଟା ବି 2500? 2500। ଦେଖୁନ୍, 2500 ଟଙ୍କାରେ ଏଟା ଆସି ଯାଉଛେ। ଦେଖୁନ୍। ତାର ବାଦ ଏଟା ଗୋଟେ କଲେକ୍ସନ ଦେଖୁନ୍। ଏଟା ବି ହେଇ 2500ରେ ଆସବା। ସେମ୍ 2500? ସେମ୍ 2500। ଦେଖୁନ୍, 2500। ଆଞ୍ଚଲ ସାଇଡ ଆସବା। ଏଟା ହଉଛି ଆଞ୍ଚଲଟା। ଫୁଲ ଫଟୋ ଆମେ ଦେଇଦେମୁ। ହ୍ୱାଟ୍ସଆପରେ ମେସେଜ କଲେ ଫୁଲ ଫଟୋଟା। ଫୁଲ ଫଟୋଟା ଦେଇଦେମୁ। ଏଟା ଗୋଟେ ଆସବା, ପରଭା ଶାଢ଼ୀ ଆସବା। ଲାଇଟ କଲର ଉପରେ। ଲାଇଟ କଲରରେ। ଆଉ ତାର ଆଞ୍ଚଲ ସାଇଡ ଆସବା। ଏତାର ପ୍ରାଇସଟା କାଣା ରହୁଛେ? 2600 ଟଙ୍କା ଆସବା। 2600 ଟଙ୍କାରେ ଏଇ କଲେକ୍ସନଟା ଆପଣମାନଙ୍କୁ ମିଲିଯିବା। ଦେଖୁନ୍, ଲାଇଟ କଲରରେ। ଏଟା ଫାର୍ଷ୍ଟ ଆଞ୍ଚଲ ସାଇଡ ଆସବା। ଆଉ ଏଟା ହଉଛେ ସେଇ 2600 ଟଙ୍କାରେ ଆସବା ଏଟା ବି। ହେ, ସେମ୍ 2600। ସେମ୍ 2600। ଏଟା ବି ଆସବା 2600ରେ। ଏଟା ବି 2600। ୟେଲୋ ସାଙ୍ଗେ ରେଡର କମ୍ବିନେସନ, 2600 ଟଙ୍କା ଦେଖୁନ୍। ହେ 2600 ପଡବା ଏଟା ବି। ସେମ୍ 2600। ସେମ୍ 2600। ତାର ଆଞ୍ଚଲ ବି ଦେଖୁନ୍, ସ୍ୱସ୍ତିକ ଆଞ୍ଚଲ ବନିଛେ। ସ୍ୱସ୍ତିକ ଆଞ୍ଚଲ ଏଟା ସେମ୍ 2600 ଟଙ୍କା ଆସବା। ରେଡ କଲର ଆଉ ବ୍ଲୁ କଲର। ଏ ଶାଢ଼ୀ ତ ଏବେ ବହୁତ ଚଲୁଛେ। ଇ ଶାଢ଼ୀଟା? ହଁ, ବହୁତ ବଢ଼ିଆ ଚଲୁଛେ, ଯେତେ ପିସ୍ ଆନଲେ ବି ନାଇଁ ପୁରବାର। ଭିଡିଓରେ ପହଲା ଏଇଟା ଦେଖେଇଛୁ, ଆଗ ଦେଖଉଥିଲୁ, ମଝିରେ ବହୁତ ଦିନ ହେଲାନ ନାଇଁ ଦେଖଉଥିଲୁ। ଆନତେ ସାର୍ ଷ୍ଟକ୍ ଆଉଟ ହେଇଯାଉଥିଲା ଯେ। ହଁ। ଏଟା ଆସବା 2700 ଟଙ୍କାରେ। ଏଟା 2700 ଟଙ୍କାରେ। 2700 ଟଙ୍କାରେ। ଦେଖୁନ୍, 2700 ଟଙ୍କାରେ ଇ କଲେକ୍ସନଟା ଆପଣମାନଙ୍କୁ ମିଲି ଯାଉଛେ। ରାମା ଗ୍ରୀନରେ ବ୍ଲୁ କଲର କମ୍ବିନେସନ। ଏଇ 2700 ଟଙ୍କାରେ ଆସବା। ସେମ୍ 2700। ଏଟାର ତ ୟେଲୋ, ମେହେନ୍ଦି ଆଉ ପିଙ୍କ ସବୁ ଦେଖେଇଥିଲୁ। ହଁ। ରେଡ କଲରରେ ପହଲା ଆସିଛି ଏଟା, ଦେଖୁନ୍। ଏଟା ରେଡ କଲରରେ ଆସିଛି। ରେଡ କଲରରେ। ଦେଖୁନ୍। ରେଡ ସାଙ୍ଗେ ବ୍ଲୁ କଲର। ତାର କଲର ଅପସନରେ ଆସିଯାଉଛି। ସେମ୍ ପ୍ରାଇସ୍ ରହୁଛି? ସେମ୍ ପ୍ରାଇସ୍ ରହୁଛି। ଆଉ ଆଞ୍ଚଲଟା ବି ସେମ୍ ପୁରା ରହୁଛି? ସେମ୍ ରହୁଛି ପୁରା। ଆଉ ତାର ପ୍ରାଇସଟା? ହେଇ 2700 ଟଙ୍କା ଆସବା। 2700 ଟଙ୍କାରେ ଇ କଲେକ୍ସନଟା ଆପଣମାନଙ୍କୁ ମିଲି ଯାଉଛି। ଏଟା ବି ବହୁତ ଚାଲିଛି ନା ଆଜିକାଲି? ବହୁତ ଚଲୁଛି ଏଟା। ପିଙ୍କ କଲର ବି ଦେଖେଇଦମା। ଏଟା ପିଙ୍କରେ ଗ୍ରୀନ କଲର କମ୍ବିନେସନ ଗୁଟେ ଆସିଗଲା, ଦେଖ। ଏଟା ବି ହେଇ 2700 ଆସବା। ସେମ୍ 2700 ରେଞ୍ଜର ଏଇଟା। ଏଟା ଗୁଟେ ଆସିଗଲା, ହେ ସେ same design. Same design, ଖାଲି ପିଙ୍କ ଅଛି ଏଟା। ଏଟା ସେଟା ରେଡ ଥିଲା, ଏଟା ପିଙ୍କ ଅଛି। ଏଟା 2700। ଏଟା କପର ସଲଫେଟ କଲରରେ। ଏଟା ଗୁଟେ ବି ବହୁତ ସୁନ୍ଦର ଲାଗ୍ସି, ଦେଖୁନ୍ ଇ କଲର କମ୍ବିନେସନଟା। ଏଟା ଆଞ୍ଚଲ ସାଇଡ ଆସବା। ଆଉ ଫୁଲ ବଡିଟା ଟିକେ ଦେଖମା। ଏଟା ହଉଛି ଫୁଲ ବଡି। ଏଟାର ପ୍ରାଇସଟା କାଣା ରହୁଛେ? ଏଟା 3000 ଟଙ୍କା ଆସବା। 3000 ଟଙ୍କା। 3000 ଟଙ୍କା। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ? ନାଇଁ। ବ୍ଲାଉଜ ପିସ୍ ନାଇଁ ଆସେ ଏଥିରେ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବା, ନାଇଁଲେ ବାକି ବହୁତ ବଢ଼ିଆ ଲାଗୁଛି। ଆଉ ଯିଏ ଏକ୍ସଟ୍ରା ବ୍ଲାଉଜ ପିସ୍ କହିବେ, ମିଲିଯିବା? ହଁ, ମିଲିଯିବା। 100 ଟଙ୍କା ପଡସି ବ୍ଲାଉଜ ପିସ୍। ହଁ। ଦେଖୁନ୍ ଏଟା ଗୋଟେ। ତାର ବାଦ ଏଟା ଗୋଟେ କଲେକ୍ସନ ଆସିଗଲା, ରେଡରେ ଗ୍ରୀନର କମ୍ବିନେସନ ଦେଖୁନ୍। ଏଟା ତାର ଆଞ୍ଚଲ ସାଇଡ ଆସବା। ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ବନେଇଛେ ଯେ। ଆଉ ତାର ପ୍ରାଇସଟା କାଣା ରହୁଛେ? ହେ 3000 ଟଙ୍କା ରହବା। ସେମ୍ 3000 ଟଙ୍କା। ସେମ୍ 3000 ଟଙ୍କା। ଏବଂ 3000 ଟଙ୍କାରେ ଇ କଲେକ୍ସନଟା ଆପଣମାନଙ୍କୁ ମିଲି ଯାଉଛି। ଦେଖୁନ୍, ଏଟା ଗୋଟେ କଟନ ପାଟ କଲର ଆସିଛେ ନା? ହଁ। ଡବଲ କଲରରେ ଅଛି। ଏଟା ଅଛି ଦେଖୁନ୍, ଚଉଡ଼ା ବର୍ଡରରେ କଟନ ପାଟ କଲର, ଡବଲ ମୟୂରରେ। ଆଉ ଏଟା ହଉଛି ତାର ଆଞ୍ଚଲଟା। ଆଉ ତାର ପ୍ରାଇସଟା କାଣା ରହବା? ହେ 3000 ଟଙ୍କା ରହବା। ସେମ୍ 3000 ଟଙ୍କା। ସେମ୍ 3000 ଟଙ୍କା ରହବା। ଦେଖୁନ୍, ପିଙ୍କ ସାଙ୍ଗେ ବ୍ଲୁର କମ୍ବିନେସନ। ହଁ। ଏଟା ହଉଛି ଫୁଲ ବଡିଟା। ଆଉ ବକ୍ସ ଟାଇପର ଡିଜାଇନ ବନେଇଛନ୍। ଏଟା ହଉଛି ତାର ଆଞ୍ଚଲଟା। ଆଉ ତାର ପ୍ରାଇସଟା କାଣା ରହୁଛି? ଏଟା 3100 ଆସବା। ଏଟାର ପ୍ରାଇସଟା ରହୁଛି 3100 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନଟା ଦେଖୁନ୍ ମିଲି ଯାଉଛି। ଏଟା ପଟି ଡିଜାଇନ ଉପରେ ଅଛି ଦେଖୁନ୍। କଲର ଅପସନ ବି ଆସିଯିବା। ଇ ସେମ୍ ଡିଜାଇନ ଉପରେ ଟିକେ ଡିଜାଇନ ଚେଞ୍ଜ ହଉଛି ନା କି? ହଁ। ସେମ୍ ହେଇ ପଟି ଡିଜାଇନ ଉପରେ ଅଛି ଦେଖୁନ୍, ହେଇ ପ୍ୟାଟର୍ନରେ ଅଛି। ଏଟା ଆଞ୍ଚଲ ସାଇଡ ଆସବା। ଚେଞ୍ଜ ହଉଛି। ଆଉ ଇତାର ପ୍ରାଇସ୍ ବି ହେଇ ସେମ୍ ରହୁଛେ? ହଁ, 3100। 3100 ଟଙ୍କାରେ ଇଟା ଆସିଯାଉଛେ, 3100 ଟଙ୍କାରେ। ହେଇ ପ୍ୟାଟର୍ନ ଉପରେ। ବ୍ଲାକ୍ ନୁହେଁ, କଫି କଲର ଏ ବର୍ଡର ଟା। ଡିପ୍ କଫି ପୁରା ଅଛି ନା? ହଁ, ଡିପ୍ କଫି ଏ। ଆଉ ଇତାର ପ୍ରାଇସ୍ ଟା? ହେଇ 3100 ଟଙ୍କା ଆସବା। ସେମ୍। ଏଟା ତାର ଆଞ୍ଚଲ ସାଇଡ୍ ଆସବା। ଆଉ ଏଇଟା ହଉଛି ତାର ଫୁଲ ବଡିଟା। ସେମ୍ 3100 ଟଙ୍କାରେ ଆପଣଙ୍କୁ ମିଲି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ବି ଆସବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ହଁ। ଦେଖୁନ୍, ବ୍ଲାଉଜ ପିସ୍ ର କଲେକ୍ସନ ଏଇଟା ଆସିଗଲା। ଦେଖୁନ୍, କେତେ ସୁନ୍ଦର କାମ, 3D ରେ କାମ ହେଇଛେ ପୁରା। ଆଉ ଏଇଟା ହଉଛି ତାର ଆଞ୍ଚଲ। ତାର ଆଞ୍ଚଲଟା ବି ଦେଖୁନ୍ କେତେ ସୁନ୍ଦର ହେଇଛେ ଯେ। ଫୁଲ ଫୁଲ ଡିଜାଇନ ଅଛି ନା? ହଁ। ଆଉ ଏତାର ପ୍ରାଇସ୍ ଟା କାଣା ରହୁଛେ? 3300 ଆସବା। 3300 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନ ଟା ମିଲି ଯାଉଛି। ଦେଖୁନ୍, ଏଇଟା ବି ସେ ପଟି ଡିଜାଇନ ଉପରେ ଅଛି, ବାକି ବହୁତ ସୁନ୍ଦର ଲାଗୁଛି ଏଇଟା। ଏଇଟା ଗୋଟେ ଦେଖୁନ୍। ଏଇଟା ସବୁ ବ୍ଲାଉଜ ପିସ୍ କଲେକ୍ସନ ଏବେ। ସବୁ ବ୍ଲାଉଜ ପିସ୍ ଆସବା ଏଥିରେ। ଦେଖୁନ୍, ଏବେ ଯାହା ଦେଖମା ସବୁ ବ୍ଲାଉଜ ପିସ୍ କଲେକ୍ସନ। ଏଇଟା ହଉଛି ଆଞ୍ଚଲ, ଏଇଟା ଫୁଲ ବଡି, ଆଉ ଏଇଟା ହଉଛି ଆଞ୍ଚଲଟା, ସ୍ୱସ୍ତିକ ଡିଜାଇନ। ଏଇଟା ବି ହେଇ 3300 ରେ ଆସବା। ସେମ୍ 3300 ଟଙ୍କାରେ ଆସି ଯାଉଛେ। ଏଇଟା ବି ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ବଟରଫ୍ଲାଏ ଡିଜାଇନ ରେ। ବଟରଫ୍ଲାଏ ରେ ଟେରାକୋଟା। କମ୍ ପ୍ରାଇସ୍ ରେ ଇ ଡିଜାଇନ ଟା ତ ବହୁତ ବଢିଆ ଲାଗ୍ସି। ଦେଖୁନ୍, ଏଇଟା ହଉଛି ତାର ଆଞ୍ଚଲଟା, ବାଇଗଣୀ କଲର ରେ ଆଞ୍ଚଲଟା ଅଛି ନା? ହଁ। ଆଉ ଫୁଲ ବଡିଟା ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏତାର ପ୍ରାଇସ୍ ଟା କାଣା ରହୁଛି? 3300 ଆସବା। 3300 ଟଙ୍କାରେ ଆପଣଙ୍କୁ ଇ କଲେକ୍ସନ ଟା ମିଲି ଯାଉଛେ। ସପ୍ଟା ଡିଜାଇନ ଉପରେ ଏଇଟା ଗୋଟେ କଲେକ୍ସନ। ସପ୍ଟା ଡିଜାଇନ ଟା। ମଝିରେ ବଡ ସପ୍ଟା ଥିବା। ଆଞ୍ଚଲ ବି ଦେଖୁନ୍ କେତେ ବଡ ବନେଇଛେ ଆଉ କେତେ ସୁନ୍ଦର ବନେଇଛେ ଯେ। ଆଉ ଏଇଟା ହଉଛି ତାର ଫୁଲ ବଡିଟା ସପ୍ଟା ଡିଜାଇନ ଉପରେ। ଆଉ ତାର ପ୍ରାଇସ୍ ଟା? 3500। 3500 ଟଙ୍କାରେ ଇ କଲେକ୍ସନ ଟା ଦେଖୁନ୍ ଆପଣମାନଙ୍କୁ ମିଲି ଯାଉଛେ। ବାଦ ଏଇଟା ଗୋଟେ କଲେକ୍ସନ ଦେଖୁନ୍। ପେରେ ପେରେ ଡିଜାଇନ ରେ ଆସବା ଏଇଟା। ସିଙ୍ଗଲ ବର୍ଡର ପେରେ ପେରେ ଡିଜାଇନ। ହଁ। ଏଇଟା ହଉଛି ଆଞ୍ଚଲଟା, ତାର ଫୁଲ ଫୁଲ ଡିଜାଇନ ରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଏତାର ପ୍ରାଇସ୍ ଟା? 4000 ଟଙ୍କା। 4000 ଟଙ୍କାରେ। ଆପଣମାନେ ଜଲଦି ଜଲଦି ବୁକିଂ କରୁନ୍, ନାହେଲେ ଇନୁ ତ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯିବା। ଆଉ ନୂଆଖାଇ ବି ତ ଆସିଗଲାନ, ଜଲଦି ଜଲଦି ବୁକିଂ କରୁନ୍। ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସିଯାଇଛି। ମଝିରେ ଚକ୍ର ଡିଜାଇନ ଥିବା। ଏଇଟା ଗୋଟେ ଦେଖୁନ୍, ପ୍ଲେନ୍ ଡିଜାଇନ ଉପରେ ବହୁତ ସୁନ୍ଦର ଲାଗୁଛି। ଏଇଟା ଗୋଟେ ଚକ୍ର ଅଛି, ତାପରେ ଉପରେ ହାତୀ ଡିଜାଇନ ଅଛି ଦେଖୁନ୍, ଆଉ ତଲେ ଡବଲ ମୟୂର। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 3500। 3500 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍, ସିଙ୍ଗଲ ବର୍ଡର। ଆଉ ଏଥିରେ ବ୍ଲାଉଜ ପିସ୍ ଆସୁଛେ? ହଁ, ଏ ସବୁଥିରେ ବ୍ଲାଉଜ ପିସ୍ ଆସବା। ଏଇଟା ଗୋଟେ ତ ଯେତେ ଆନଲେ ବି ନାଇଁ ପୁରବାର, ପରଭା ଡିଜାଇନ ରେ। ଏଟା ଡିମାଣ୍ଡ ଟା ବହୁତ ଅଛି ନା? ବହୁତ, ବହୁତ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ବ୍ଲାଉଜ ପିସ୍ ବି ଆସି ଯାଏସି। ଆଉ କେତେ ସାଇନିଂ ବି ଅଛି ଦେଖୁନ୍ ଶାଢୀ। ଏଇଟା ସେ ଗୋଲ୍ଡେନ କଲର ରେ କାମ ହେଇଛି ନାଇଁ କି? ହଁ। ଆଉ ତାର ପ୍ରାଇସ୍ ଟା କାଣା ରହୁଛି? 4000 ଟଙ୍କା। 4000 ଟଙ୍କାରେ ଏଇଟା ଆସି ଯାଉଛି ବ୍ଲାଉଜ ପିସ୍ ସାଙ୍ଗେ। ଗୋଟେ କଲର ଅପସନ ଆସିଯିବ। ଏଇଟା କଲର ଅପସନ ରେ। ହଁ। ଏଇଟା ଥିଲା ଗ୍ରୀନ କଲର ରେ, ଏଇଟା ଆସିଗଲା ମେହେନ୍ଦି କଲର ରେ। ଲେମନ ଗ୍ରୀନ ଟାଇପ ର କଲର ଅଛି। ସେମ୍ ଡିଜାଇନ ଅଛି ଦେଖୁନ୍, ବହୁତ ବଢିଆ ଅଛି। 4000 ଟଙ୍କା ଆସବା। 4000 ଟଙ୍କା। ପ୍ରାଇସ୍ ୱାଇଜ ଇ ଶାଢୀଟା ବହୁତ ବଢିଆ ଅଛି। ଏଇଟା ଆସବା, ଡବଲ ବର୍ଡର ରେ ଆସବା। ଏଇଟା ସେ ମାଛକାତି ଡିଜାଇନ ଟାଇପ ଦେଇଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଡବଲ ବର୍ଡର, ସେ ମାଛ ଧଡ଼ିର ଆଞ୍ଚଲ ଦେଇଛି ନେ? ହଁ। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଇଟା ଆସବା 4000 ଟଙ୍କାରେ। 4000 ଟଙ୍କାରେ। 4000 ଟଙ୍କାରେ। ଦେଖୁନ୍, 4000 ଟଙ୍କାରେ ଆପଣମାନଙ୍କୁ ପିଙ୍କ ସାଙ୍ଗେ ବ୍ଲୁ ର କମ୍ବିନେସନ ରେ ଶାଢୀଟେ ମିଲି ଯାଉଛେ। ଏଟା ଗୋଟେ ବେବି ପିଙ୍କ ରେ ଅଛେ। ଏଟା ଡବଲ ବର୍ଡର ରେ ହେଇଛେ। ସୂତା ବର୍ଡର ମଝିରେ ବି ସପ୍ଟାର କାମ ହେଇଛେ ଦେଖୁନ୍, ଛୋଟ ଛୋଟ ସପ୍ଟାର ଡିଜାଇନ ହେଇଛେ। ପୁରା ସେ ବଡ ଶାଢୀ ଲେଖାନ୍ ଦିଶୁଛେ। ଆଉ ତାର ପ୍ରାଇସ୍ ଟା କାଣା ରହେବା? 4000 ଟଙ୍କା ଆସବା। 4000 ଟଙ୍କାରେ ଇ କଲେକ୍ସନ ଟା ମିଲିଯିବା। ଏଇଟା ଗୁଟେ ବି ତ ପିନ୍ଧଲେ ବହୁତ ବଢିଆ ଲାଗବା। ଦେଖୁନ୍, କମ୍ କମ୍ ପ୍ରାଇସ୍ ଉପରେ ବହୁତ ବଢିଆ ବଢିଆ କଲେକ୍ସନ ମାନେ ଆଜି ଆସି ଯାଇଛେ। ଆଉ ଇନୁ ତ ଡେଲିଭରି ଚାର୍ଜ ବି ଫ୍ରି ରହୁଛି। ଜଲଦି ଜଲଦି ବୁକିଂ କରୁନ୍ ଆଉ ଜଲଦି ଜଲଦି ଅର୍ଡର କରୁନ୍ ନୂଆଖାଇ ଲାଗି। ଦେଖୁନ୍, ଏଇଟା ଗୋଟେ ଆସବା ସେମ୍ ରେ, ଖାଲି ଟିକେ ଟିକେ ଡିଜାଇନ ଅଲଗା ହେଇଛେ। ବଡି ଡିଜାଇନ ଟା ଚେଞ୍ଜ ହଉଛେ ନା? ହଁ। ଆଉ ଏଇଟା ହଉଛି ଫୁଲ ବଡି। 4000 ଟଙ୍କାରେ ଆସବା। ସେମ୍ 4000 ଟଙ୍କା। ସେମ୍ 4000 ଟଙ୍କାରେ। ବ୍ଲାଉଜ ପିସ୍ ବି ପୁରା ମ୍ୟାଚିଂ ର ଦେଇ ଦଉଛେ। ଏଇଟା ହଉଛି ଫୁଲ ବଡି, ଦେଖୁନ୍ କେତେ ସୁନ୍ଦର ଲାଗବା ଯେ। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କାଣା ରହୁଛି? 4000 ଟଙ୍କା। ସେମ୍ 4000 ଟଙ୍କା। ହଁ। ଦେଖୁନ୍, ଇତାର ସାଙ୍ଗେ ସେମ୍ ରେଟ୍ ରହୁଛି, 4000 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଭିଡିଓ କେ ବିନା ସ୍କିପ୍ କରିକି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍, ଆଗକେ ଆଉ ବି ନୂଆ ନୂଆ ଡିଜାଇନ ର ଶାଢୀ ଦେଖବାର୍ କେ ମିଲିଯିବା। ଏଇଟା ଗୋଟେ ଆସିଗଲା ଡବଲ ବର୍ଡର ରେ ଆସବା। ଡବଲ ବର୍ଡର ରେ ଏଇଟା ହଉଛେ ଫୁଲ ବଡିଟା, ଡବଲ ମୟୂର ଅଛି। ଆଉ ଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲ ସାଇଡ୍। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? ଏଇ 4000 ଟଙ୍କା ଆସବା। ସେମ୍ 4000 ଟଙ୍କା। ସେମ୍ 4000। ଦେଖୁନ୍, ଇଟା ବି 4000 ଟଙ୍କାରେ ଆପଣମାନଙ୍କୁ ଡବଲ ବର୍ଡର କଲେକ୍ସନ ଟେ ମିଲି ଯାଉଛେ। ଦେଖୁନ୍, ମିଡିୟମ ରେଞ୍ଜ ରେ ଇଟା ଗୁଟେ ବହୁତ ବଢିଆ କଲେକ୍ସନ ଟେ ଅଛେ, ଡବଲ ବର୍ଡର। ନୂଆଖାଇ ଲାଗି ଆପଣ ମାନେ ପିନ୍ଧି ପାରବେ ଇଟା। ଇଟା ଗୁଟେ 3D pattern ରେ ଆସିଗଲା। ଦେଖୁନ୍, ହରିଣ ଡିଜାଇନ ଅଛେ, ଆଉ ଇଟା ହଉଛେ ଫୁଲ ଆଞ୍ଚଲଟା ଦେଖିଦଉନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 3800। 3800 ଟଙ୍କାରେ ଇ କଲେକ୍ସନ ଟା ମିଲି ଯାଉଛେ। ବ୍ଲାଉଜ ପିସ୍ ବି ଆସିଯିବା ଏଥିରେ। ଏଥିରେ ବ୍ଲାଉଜ ପିସ୍ ବି ଆପଣମାନଙ୍କୁ ମିଲି ଯାଉଛେ। କଲର ଅପସନ ଗୋଟେ ବି ଅଛି। କଲର ଅପସନ ବି ଆସିଯାଉଛେ। ଏଇଟା ଥିଲା ପର୍ପଲ ପିଙ୍କ, ଏଇଟା ଆସିଗଲା ରାମା ଗ୍ରୀନ ରେ। ରାମା ଗ୍ରୀନ ରେ। ଦୁଇଟା କଲର ରେ ଆସୁଛେ ନା? 3800 ରେ ଆସବା। ସେମ୍ 3800 ଟଙ୍କାରେ ଆସିଯାଉଛେ। ଏଇଟା ବି ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ବି ହେଇ 3800 ରେ ଆସବା। 3800 ରେ? ହଁ। ଏଇଟା ବି। ଯାହାକି କେନ୍ସିଟା ବି ଦରକାର, ଟିକ୍ ଚିହ୍ନ ମାରି କରି ମତେ ହ୍ୱାଟ୍ସଆପ ରେ ମେସେଜ କଲେ ମୁଇଁ ଫୁଲ ଫଟୋଟା ଦେଇଦେମି। ହଁ। ଏଇଟା ଗୋଟେ ଦେଖୁନ୍, ରାଉଣ୍ଡ ଟେରାକୋଟାରେ ଆସିଯାଉଛେ। ରାଉଣ୍ଡ ଟେରାକୋଟାରେ ବହୁତ ବଢିଆ ଲାଗବା ଏଇ କଲେକ୍ସନ ଟା। ଏଇଟା ହଉଛେ ତାର ଆଞ୍ଚଲ ସାଇଡ୍ ଆସବା ଏଇଟା। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହେବା? 4000 ଟଙ୍କା। 4000 ଟଙ୍କା। ହଁ। ଦେଖୁନ୍, 4000 ଟଙ୍କାରେ ଇ କଲେକ୍ସନ ଟା ମିଲି ଯାଉଛେ ରାଉଣ୍ଡ ଟେରାକୋଟା ଉପରେ। ଆଉ ଏଇଟା ହଉଛେ ଦେଖୁନ୍, ତାର ବର୍ଡର ଉପରେ ଗୁଟେ ଡିଜାଇନ ଦେଇ ଦେଇଛେ, ଏଇଟା ପିନ୍ଧିଲେ ତ ବଢିଆ ଲାଗବା। ପଟି ଡିଜାଇନ ଉପରେ। ଇତାର ବି କଲର ଅପସନ ମାନେ ମିଲି ଯାସି ନା? ହଁ, ମିଲି ଯାସି। ଏଛେନ୍ ତ ଷ୍ଟକ୍ ଆଉଟ୍ ହେଇଯାଇଛେ। ହଁ। ଗୋଟେ ପିସ୍ ଅଛେ, ବାକି ତାର ଦୁଇଟା କଲର ଅପସନ ମିଲି ଯାସି। ଏଇଟା ଆସବା 4500 ରେ। 4500 ଟଙ୍କାରେ ଦେଖୁନ୍। ଇ କଲେକ୍ସନ ମାନେ ପିନ୍ଧବାର୍ ଲାଗି ବହୁତ ବଢିଆ ଲାଗ୍ସି। ଇଟା ଡବଲ ମୟୂର ଅଛେ, ଆଉ ମଝିରେ ଇଟା ଝୁଟି କାମ ହେଇଛେ। ଇଟା ଗୋଟେ ତାର ବାଦ ଦେଖୁନ୍, ପିଙ୍କ ସାଙ୍ଗେ ବ୍ଲୁ ର କମ୍ବିନେସନ, ଆଉ ଇଟା ରାଉଣ୍ଡ ଟେରାକୋଟା ତାର ସାଙ୍ଗେ ଆସି ଯାଉଛେ। ଇଟା ହଉଛେ ତାର ଆଞ୍ଚଲଟା, ଫାର୍ଷ୍ଟ ଦେଖିଦଉନ୍। ଇଟା ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହେବା? 4500। 4500 ଟଙ୍କାରେ ଇଟା ଆସି ଯାଉଛେ। ଯେନ୍ଟା ବି ନେବେ ଜଲଦି ଜଲଦି ବୁକିଂ କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆଇଛେ। ନୂଆଖାଇ ବି ପାସ୍କେ ଆସିଗଲାନ। ଯାହାକେ ବି ବସ୍ ରେ ବି ଯଦି ଦରକାର ବେଲେ ଆମେ ବସ୍ ରେ ବି ଦେଇଦମୁ। ବସ୍ ରେ ବି ପହଞ୍ଚି ଯିବା। ବସ୍ ରେ ବି ପହଞ୍ଚେଇ ଦମୁ। ଆଉ ଏଇଟା ଅନଲାଇନ ଅର୍ଡର କଲେ କେତେ ଦିନରେ ପହଞ୍ଚୁଛେ? ଅନଲାଇନ ଅର୍ଡର କଲେ 3ରୁ 4 ଦିନ ଲାଗି ଯାଉଛି। 3ରୁ 4 ଦିନ ଲାଗିଯିବା। ହଁ, ତ ଶାଢୀ। ବୋଇତ ଡିଜାଇନ ରେ। ହଁ। ବୋଇତ ଡିଜାଇନ ରେ। ପାଟ ବର୍ଡର ରେ ହେଇଛେ ବର୍ଡର ଟା ବି। ଏଇଟା ହଉଛି ଆଞ୍ଚଲଟା, ଝୁଣ୍ଟି ଡିଜାଇନ ରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା। ବୋଇତ ଡିଜାଇନ ଅଛି, ଏଇଟା ନର୍ତ୍ତକୀ ଡିଜାଇନ ଅଛି ନା? ହଁ। ଆଉ କଫି କଲର ହେ, ବ୍ଲାକ୍ କଲର ନୁହେଁ। ଆଉ ତାର ପ୍ରାଇସ୍ ଟା କାଣା ରହେବା? ଏଟା ଆସବା 5000। ଏଇଟା ଆସବା 5000 ଟଙ୍କାରେ। ଦେଖୁନ୍, ତାର ବାଦ ଆମେ ଦେଖିଦେମା, ଏଇଟା ପିଙ୍କ କଲର ରେ ଗୋଟେ କଲେକ୍ସନ ଆସିଗଲା। ଦେଖୁନ୍, ଏଇଟା ଅଛି, ଦେଖୁନ୍, ଏଇଟା ସେ ବର୍ଷା ଡିଜାଇନ ଉପରେ ଅଛି ନି? ହଁ। ଦେଖୁନ୍, ଏଇଟା ହଉଛି ଫାର୍ଷ୍ଟ ଆଞ୍ଚଲଟା। ଦେଖୁନ୍, ଝୁଣ୍ଟି କାମ ହେଇଛେ, କେତେ ସାଫ କାମ ହେଇଛେ। ଆଉ ଏଇଟା ହଉଛି ଫୁଲ ବଡିଟା। ଇନର କାମ ମୁଇଁ ଆପଣମାନଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଦେଖୁନ୍, ଏଇଟା ବର୍ଷା ହେଇଛେ, ଆଉ ଏଇଟା ଟେରାକୋଟା ନର୍ତ୍ତକୀ ମାନେ, ଟେରାକୋଟାର ଦେଖୁନ୍, ଏଇଟା ପୁତଲି ଡିଜାଇନ ଅଛି, ଆଉ ଛତା ଉଢ଼ିଛନ୍। ଆଉ ତାର ପ୍ରାଇସ୍ ଟା କାଣା ରହେବା? 5000 ଟଙ୍କା। 5000 ଟଙ୍କାରେ। ଦେଖୁନ୍, ଏଇଟା କାମ ଦେଖିକରି ଇ ଶାଢୀଟା ବହୁତ ହିଁ ବଢିଆ ଅଛି। 5000 ଟଙ୍କାରେ ଆପଣଙ୍କୁ ଇ କଲେକ୍ସନ ଟା ମିଲିଯିବା। ଏଇଟା ଗୋଟେ ମାଛ ଡିଜାଇନ ଉପରେ ଆସିଗଲା, ଦେଖୁନ୍। ଚଉଡ଼ା ବର୍ଡର ରେ ଆସବା। ବକ୍ସ ପ୍ୟାଟର୍ନ। ତାର ବଡି ରେ ଯେନ୍ତା କାମ ହେଇଛେ, ଆଞ୍ଚଲ ରେ ବି ଏନ୍ତା କାମ ହେଇଛେ। ସେନ୍ତା ହିଁ କାମ ଅଛି ନା? ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍ ଟା କାଣା ରହେବା? 5000 ଟଙ୍କା। ଏଇଟା ବି 5000 ଟଙ୍କା। 5000 ଟଙ୍କା। ଦେଖୁନ୍, 5000 ଟଙ୍କାରେ ଇ କଲେକ୍ସନ ଟା ଆପଣମାନଙ୍କୁ ମିଲି ଯାଉଛେ। ଇ କଲେକ୍ସନ ମାନେ ପିନ୍ଧବାର୍ ଲାଗି ଏକା ବହୁତ ବଢିଆ ଲାଗ୍ସି। ଇ କଲେକ୍ସନ ମାନେ ପିନ୍ଧବାର୍ ଲାଗି ବହୁତ ବଢିଆ ଲାଗ୍ସି। ଇଟା ହରିଣ ଡିଜାଇନ ରେ ଅଛେ। ଆଉ ଇଟା ତାର ଆଞ୍ଚଲଟା ଦେଖିଦଉନ୍। ଆଞ୍ଚଲଟା ସେ ଡବଲ ବର୍ଡର ର ଆଞ୍ଚଲ ମିତାଲ ପୁରା ଦେଇଛେ ନା? ହଁ। ଇତାର ପ୍ରାଇସ୍ ଟା କେତେ ରହୁଛେ? 5000 ଟଙ୍କା। 5000 ଟଙ୍କାରେ ଇଟା ଆସି ଯାଉଛେ। ନେକ୍ସଟ କଲେକ୍ସନ ଦେଖୁନ୍, ଇଟା ସପ୍ଟା ଡିଜାଇନ ଉପରେ ଅଛେ। ସପ୍ଟା ଡିଜାଇନ ରେ ଅଛେ। ସପ୍ଟା ଡିଜାଇନ ରେ ଦେଖୁନ୍, ଇଟା ଗୋଟେ ବହୁତ ବଢିଆ ଲାଗବା। ଇଟା ହଉଛେ ଫାର୍ଷ୍ଟ ଆଞ୍ଚଲଟା ଦେଖୁନ୍, ଝୁଣ୍ଟି ଡିଜାଇନ ରେ ଆଞ୍ଚଲ ଅଛେ ନା? ହଁ। ଆଉ ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସ୍ ଟା କାଣା ରହୁଛେ? 5500। 5500 ଟଙ୍କାରେ ମିଲିଯିବା। ଦେଖୁନ୍ କେନ୍ତା ବଢିଆ ଅଛେ, ରେଡ୍ ସାଙ୍ଗେ ଇଟା ମେରୁନ୍ କଲର କମ୍ବିନେସନ ଅଛେ। ଏଟା ଗୋଟେ ଆସବା। ଇଟା ଗୋଟେ ଦେଖୁନ୍, ଇଟା ଅଛେ ଗ୍ରୀନ ସାଙ୍ଗେ ବ୍ଲାକ୍ ର ନା? ହଁ। ଆଉ ଇତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ତ ବହୁତ ବଢିଆ ଅଛେ ଇଟା। ଆଉ ଫୁଲ ବଡିଟା ଟିକେ ଦେଖମା, ଇଟା ପେରି ପେରି ଡିଜାଇନ ରେ ଅଛେ। ହଁ। ଆଉ ଦେଖୁନ୍, ଗୁଟେରେ ଇଟା ଅଛେ ସପ୍ଟା ଡିଜାଇନ, ଆଉ ଗୁଟେରେ ସେ ଉତ୍କଳ ଲକ୍ଷ୍ମୀର ଡିଜାଇନ ଦେଇ ଦେଇଛେ ନା ପେରି ପେରି ଉପରେ। ଆଉ ଇତାର ପ୍ରାଇସ୍ ଟା କେତେ ରହେବା? 5500 ଟଙ୍କା ଆସବା ଏଟା। 5500 ରେ। 5500। ଦେଖୁନ୍, ଉତ୍କଳ ଲକ୍ଷ୍ମୀ ଆଉ ଇଟା ସପ୍ଟା ଡିଜାଇନ ର କମ୍ବିନେସନ ରେ ଇ କଲେକ୍ସନ ଟା ଆପଣମାନଙ୍କୁ ମିଲି ଯାଉଛି କମ୍ ପ୍ରାଇସ୍ ରେ ପୁରା। ଡବଲ ବର୍ଡର ରେ ଆସବା ଏଟା। ଏଟା ଗୋଟେ ଡବଲ ବର୍ଡର ର କଲେକ୍ସନ ଆସିଗଲା ଦେଖୁନ୍। ଡବଲ ବର୍ଡର ରେ ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ। ଏଟା ହଉଛେ ଆଞ୍ଚଲ ସାଇଡ୍ ଟା ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖମା। ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହୁଛେ? 6000 ଟଙ୍କା ଆସବା। 6000 ଟଙ୍କାରେ ଇ କଲେକ୍ସନ ଟା ମିଲି ଯାଉଛେ, ରାମା ଗ୍ରୀନ ରେ ଗଛ ଡିଜାଇନ ରେ ଅଛେ। ଦେଖୁନ୍, ଏଟା ବି ଆସବା ହେଇ 6000 ଟଙ୍କାରେ, ଡବଲ ବର୍ଡର। 6000। ଏଟାର ଆଞ୍ଚଲଟା ବି ଦେଖୁନ୍, ପୁରା ୟୁନିକ୍ ଆଞ୍ଚଲ ବନେଇଛେ। ଡବଲ ବର୍ଡର ରେ ଏନ୍ତି ଆଞ୍ଚଲ ନାଇଁ ବନାଏ। ତ ଫାର୍ଷ୍ଟ ଥର ଲାଗି ଏନ୍ତି ବନେଇଛେ। ଆଉ ଏଇଟା ହଉଛେ ତାର ଫୁଲ ଶାଢ଼ୀର କାମ ବି ଦେଖୁନ୍, ବଡି ୱାର୍କ। ଦେଖୁନ୍, ବଡିର କାମ ଦେଖୁନ୍, କେତେ ସାଫ କାମ ବି ହେଇଛେ ପୁରା, କେନ୍ସିନୁ ବି ଝଲକା। ଏଟା ବି ହେଇ 6000 ଟଙ୍କା ଆସବା। ସେମ୍ 6000 ଟଙ୍କା। ସେମ୍ 6000। ଦେଖୁନ୍, ଡବଲ ବର୍ଡର ମାଛ ଧଡ଼ି 6000 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ତାର ସାଙ୍ଗେ ଦେଖୁନ୍, ବଡିରେ ଏଇଟା ସପ୍ଟା ଡିଜାଇନ ବି ଆସି ଯାଉଛେ। ଏଇଟା ଗୋଟେ ଆସିଗଲା। ଏଟା ବି ଡବଲ ବର୍ଡର ରେ ଆସବା। ସେଇ 6000 ଟଙ୍କାରେ ଆସବା। ସେମ୍ 6000 ଟଙ୍କା। ସେମ୍ 6000 ଟଙ୍କାରେ। 6000 ଟଙ୍କା। ଆଉ ତାର ବାଦ ଏଇଟା ଗୋଟେ କଲେକ୍ସନ ଦେଖୁନ୍, ନର୍ତ୍ତକୀ। ଏଟା ବି ହେଇ ସେମ୍ 6000 ଟଙ୍କାରେ ଆସବା। ଏଇଟା ସବୁ 6000 କଲେକ୍ସନ। ସବୁ 6000 ରେ ଆସବା। ଏଇଟା ଗୋଟେ କଲେକ୍ସନ ଡବଲ ମୟୂରରେ ଅଛି। ଡବଲ ମୟୂରରେ ଏଇଟା ଡବଲ ବର୍ଡର ମାଛ। ଏଟା ବି ହେଇ 6000 ଟଙ୍କାରେ ଆସବା। ସେମ୍ 6000 ଟଙ୍କା ଏଇଟା ଆସି ଯାଉଛେ। ପେରେ ପେରେରେ ତ ସିଙ୍ଗଲ ବର୍ଡର ଦେଖେଇଥିଲା ଆମେ, ଏଟା ଆସିଛେ ଡବଲ ବର୍ଡର ରେ। ଏଇଟା ହଉଛେ ଆଞ୍ଚଲଟା ତାର। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ପେରେ ପେରେ ଡିଜାଇନ ରେ ଡବଲ ବର୍ଡର। ଆଉ ତାର ପ୍ରାଇସ୍ ଟା? 6000 ଟଙ୍କା ଆସବା। ସେମ୍ 6000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଆମେ ଦେଖିଦେମା, ଦେଖୁନ୍, କଲେକ୍ସନ ମାନେ କେତେଟା ଲେଟେଷ୍ଟ। ଆଠଟା ବର୍ଡର ରେ ଆସବା। ଏଇଟା ହଉଛେ ତାର ଫାର୍ଷ୍ଟ ଆଞ୍ଚଲଟା ଆମେ ଦେଖିଦେମା, ଦେଖୁନ୍। କେତେ ମିଟର? ଏଇଟା ହଉଛେ ଆଞ୍ଚଲଟା। ଆଞ୍ଚଲ ଆସବା ଏଇଟା। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଦେଖୁନ୍, ବର୍ଡର ମଝିରେ ବି ସପ୍ଟାର କାମ ହେଇଛେ। ଆଉ ପ୍ରାଇସ୍ ଟା ଖାଲି 6500 ଟଙ୍କା। 6500 ଟଙ୍କାରେ। ଗୁଟେ ଗୁଟେ ପିସ୍ ହିଁ ଅଛେ, ଯାକେ ବି ଦରକାର ଜଲଦି ଜଲଦି ଅର୍ଡର କରୁନ୍, ନାହେଲେ ଷ୍ଟକ୍ ଆଉଟ୍ ହେଇଯିବା। ଯେନ୍ଟା ଥମ୍ବନେଲ ରେ ଦିଆ ହେଇଥିଲା ନା? ହଁ, ଥମ୍ବନେଲ ରେ ଦିଆ ହେଇଛି ଏଇଟା। ଏଇଟା ହଉଛେ ଆଞ୍ଚଲଟା, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ଆସବା 7000 ଟଙ୍କା। ଏଇଟା 7000 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନ ଟା ମିଲି ଯାଉଛେ। ଦେଖୁନ୍, ନର୍ତ୍ତକୀ ଡିଜାଇନ ଉପରେ ଛଅ ବର୍ଡର ରେ ଏଇଟା ଆସି ଯାଉଛେ। ଏଇଟା ଆସବା ସିଙ୍ଗଲ ସପ୍ଟାରେ ଆସବା। ଛଅ ବର୍ଡର ସିଙ୍ଗଲ ସପ୍ଟା। ହଁ। ଏଇଟା ତ ଏବେ ବହୁତ ଚାଲିଛେ ନା? ବହୁତ ଚାଲିଛେ। ଦେଖୁନ୍, ଆଞ୍ଚଲଟା ବି ଦେଖୁନ୍, ପୁରା ପାଟର ଆଞ୍ଚଲ ଦେଇଛେ। ହଁ, ଆଉ ଏଇଟା ହଉଛେ ଫୁଲ ବଡିଟା। ପ୍ରାଇସ୍ ୱାଇଜ ଇ ଶାଢ଼ୀଟା ଆଜିକାଲି ବହୁତ ଚାଲିଛେ, ପ୍ରାଇସ୍ ବି କମ ରହୁଛେ ବୋଲି ବହୁତ ଲୋକ କିଣୁଛନ୍। ଏଟାର ପ୍ରାଇସ୍ ଟା କେତେ ଅଛେ? 6500 ରେ ଆସବା ଏଟା। 6500 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏଟା ତାର କଲର ଅପସନ ଆସିଯିବା। ଏଟା ଡିଜାଇନ କଲର ଟିକେ ଟିକେ ଚେଞ୍ଜ ହେବା। ଟିକେ ଟିକେ ଚେଞ୍ଜ। ସେମ୍ ପ୍ରାଇସ୍ ଉପରେ ନା? ହଁ। 6500। 6500। ଦେଖୁନ୍। ଏଇଟା ବି ଆସବା 6500। ଏଇଟା ବି 6500। 6500। ଏଥିରେ ତ ଡିଜାଇନର ସପ୍ଟା ବି ଦେଇ ଦଉଛେ, ଦେଖୁନ୍। ଛଅ ବର୍ଡର, ସିଙ୍ଗଲ ସପ୍ଟା, ଏଇଟା 6500 ଲେଖା। ଏଇଟା ଗୋଟେ ଦେଖୁନ୍। ମିଲନ ଟାଇପ ର ଶାଢ଼ୀ ହେଇଛେ। ମିଲନ ଡିଜାଇନ ଉପରେ। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଞ୍ଚଲ ସାଇଡ ଆସବା ଏଇଟା। ହଁ। ଏନ୍ତା ଦେଖୁନ୍, ବଢ଼ିଆ ଦିଶବା ଆଞ୍ଚଲଟା। ଦେଖୁନ୍, ଏଇଟା ହଉଛେ ଆଞ୍ଚଲଟା ଫୁଲ। କେନ୍ତା କାମ ହେଇଛେ ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖମା। ଏଥିରେ ବ୍ଲାଉଜ ପିସ୍ ଆସୁଛେ ଭେ? ହଁ। ବ୍ଲାଉଜ ପିସ୍ ବି ଦେଇ ଦଉଛେ। ଏଟା ଆସବା 7200। 7200 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଦେଖମା, ଏଇଟା ଗୋଟେ ଆସିଗଲା ସପ୍ଟା ଡିଜାଇନ ଉପରେ। ଟ୍ରିପଲ ସପ୍ଟା। ଛଅ ବର୍ଡରରେ ଟ୍ରିପଲ ସପ୍ଟା। ହଁ। ନର୍ତ୍ତକୀ ଡିଜାଇନ ଅଛି। ନର୍ତ୍ତକୀ ଡିଜାଇନ। ଆଉ କଲସି ଆଞ୍ଚଲ ବି ଦେଖୁନ୍। କେଡ଼େ ବଡ଼ ଆଞ୍ଚଲ ବନେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 7500 ଆସବା ଏଟା। 7500 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ ଦେଖୁନ୍ ଏଇଟା। ଷ୍ଟାର ସପ୍ଟାରେ ଆସବା ଏଟା। ଛଅ ବର୍ଡର ଡବଲ ସପ୍ଟା। ଆଉ ଆଞ୍ଚଲଟା ଦେଖୁନ୍, ମୟୂର ଡିଜାଇନରେ ଫୁଲ ଆଞ୍ଚଲଟା ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ତଲେ ଷ୍ଟାର ସପ୍ଟା, ଉପରେ ଡିଜାଇନର ସପ୍ଟା। ଆଉ ତାର ପ୍ରାଇସ୍ ଟା? 7500। 7500 ଟଙ୍କା। ତାର ବାଦ ଦେଖିଦେମା, ଏଇଟା ଗୋଟେ କଲେକ୍ସନ ଆସିଗଲା ଡବଲ ସପ୍ଟା ଉପରେ। ଏଇଟା ଅଛି ଛଅ ବର୍ଡର ଡବଲ ସପ୍ଟା, ଏଇଟା ହଉଛି ତାର ଆଞ୍ଚଲ। ବ୍ଲାଉଜ ରେ ବି ଏମିତି ସପ୍ଟାର ୱାର୍କ ହେଇଯିବା ବ୍ଲାଉଜ ର ହାତେ। ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଟା ଆସବା 7500 ରେ। 7500 ଟଙ୍କାରେ ଆସି ଯାଉଛେ। ଏବେ କେତେଟା ସପ୍ଟାର କଲେକ୍ସନ ମାନେ ଦେଖମା, କେତେ ବଢିଆ ବଢିଆ କଲେକ୍ସନ। ତ ଆମେ ପ୍ରାୟ ଦେଖାସୁଁ ଭିଡିଓରେ। ଆଉ ଶାଢୀର ଡିମାଣ୍ଡିଂ ବି ବହୁତ ଡିମାଣ୍ଡ ଅଛି ଶାଢୀର। ଆଗେ ଯେନ୍ ଆଞ୍ଚଲ ଆସୁଥିଲା ଟିକେ ଅଲଗା ଥିଲା। ହଁ। ଆଞ୍ଚଲଟା ଅଲଗା ବନେଇ ଦେଇଛେ ଦେଖୁନ୍। ଏଥର ଆଞ୍ଚଲଟା ପୁରା ବୈତ ଆଞ୍ଚଲ ବନେଇ ଦେଇଛେ। ବୋଇତ ଆଞ୍ଚଲରେ ଡିମାଣ୍ଡିଂ ଶାଢୀଟା ଏଇଟା ଆସିଗଲା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ସେ ଓଟ ଡିଜାଇନ ରେ ଅଛି ନା? ହଁ, ଏଇଟା ଆସବା 8000 ଟଙ୍କାରେ। 8000 ଟଙ୍କାରେ। ଏଥିରେ ଡବଲ ଡିଜାଇନର ସପ୍ଟା ଦଉଛେ, ତଲେ ଗୁଟେ ଉପରେ ଗୁଟେ, ଆଠ ବର୍ଡର ଅଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୁଟେ ଆସିଗଲା ଦେଖୁନ୍, ଡବଲ ବର୍ଡର ଡବଲ ସପ୍ଟା। ବାକି ସବଟା ଡିଜାଇନଟା ଇଟା ବଡିରେ ଅଛେ। ଆପଣ ମାନେ ବର୍ଡର ଭିତରେ ସବଟା ଦେଖିଦେବେ, ଇଟା ବଡିରେ ସବଟା ଆସିଗଲା। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 7500 ଟଙ୍କା ଆସବା। 7500 ଟଙ୍କା। ଇଟା ହଉଛେ ଆଞ୍ଚଲଟା ତାର, ଆଉ ଇଟା ହଉଛେ ଦେଖୁନ୍ ଫୁଲ ବଡିଟା ଦେଖୁନ୍, 7500 ଟଙ୍କାରେ ଇଟା ଆପଣମାନଙ୍କୁ ମିଲିଯିବା। ମିଲନରେ ଅଛି। ମିଲନ ସବଟା ଯାହାକେ ପସନ୍ଦ। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ମିଲନରେ ତ ବ୍ଲାଉଜ ପିସ୍ ନାଇଁ ଥାଏ। ହଁ। ଏଥିରେ ବ୍ଲାଉଜ ପିସ୍ ବି ଅଛି। ଇ ମିଲନ ସବଟାରେ ବ୍ଲାଉଜ ପିସ୍ ଆସି ଯାଉଛି। ହଁ। ଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 8000 ଟଙ୍କା ଆସବା। 8000 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛି। ନେକ୍ସଟ କଲେକ୍ସନ ଦେଖୁନ୍, ଇଟା ଗୁଟେ କଲେକ୍ସନ ଆସିଗଲା। ଇଟା ଅଛି ଡବଲ ସବଟା ଅଛି। ଦେଖୁନ୍, ସବଟା ଡିଜାଇନ କେତେ ବଡ ତ ଅଛି। ଆଘ ଭିଡିଓରେ ଦେଖଉଥିଲୁ ଆମେ, 9000 ଟଙ୍କାରେ ଦେଖଉଥିଲୁ। ଏଥର ତାର ଦାମ କମିଛେ, ମାତ୍ର 8000 ଟଙ୍କାରେ ଆସବା। ଇଟା 8000 ଟଙ୍କାରେ। 8000 ଟଙ୍କାରେ। ଦେଖୁନ୍, ଆସବା। 8000 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନଟା ମିଲି ଯାଉଛେ। ଏଇଟା ସବଟା ଡିଜାଇନ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ସାଙ୍ଗେ ୟୁନିକ୍ ଡିଜାଇନ ସବଟା ଦେଇଛେ। ଏଟା ଆସବା, ଡବଲ ଷ୍ଟାରରେ ଆସବା। ଡବଲ ଷ୍ଟାର ସବଟା। ଏଟା ଅଛେ ଛଅ ବର୍ଡର ଡବଲ ଷ୍ଟାର ସବଟା। ଏଟା ହଉଛେ ଆଞ୍ଚଲଟା ଦେଖୁନ୍। ଆଞ୍ଚଲ ତ ସେ ମେରୁନ କଲରରେ ନାଇନ କି ଡିପ୍ କଫିରେ ନାଇନ। କଫିରେ ଅଛି, ଏଟା ଲାଇଟ କଫିରେ। ମିକ୍ସ କଲରରେ ଗୁଟେ ଅଛି ନେ? ହଁ। ଲାଇଟ କଫି ଉପରେ ଅଛି ଦେଖୁନ୍। ଏଟା ଆସବା 7500 ଟଙ୍କାରେ। ଏଟା 7500 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖମା, ଏଟା ଗୁଟେ କଲେକ୍ସନ ଦେଖୁନ୍। ଏଟା ଅଛେ ସବଟା ଡିଜାଇନ ଉପରେ, ଡବଲ ବର୍ଡରରେ ବି ସବଟା, ବଡିରେ ବି ସବଟା। ଏଟା ହଉଛେ ଆଞ୍ଚଲଟା ତାର, ଶ୍ରୀ ଯନ୍ତ୍ର ଡିଜାଇନ ଦେଇଛେ, ଆଉ ଏଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ଆସବା 9500 ଟଙ୍କାରେ ଆସବା। 9500 ଟଙ୍କାରେ ଏଟା ଆପଣମାନଙ୍କୁ ମିଲି ଯାଉଛେ। ତାର ବାଦ ଏଟା ଗୁଟେ କଲେକ୍ସନ ଆସି ଯାଇଛେ ଦେଖୁନ୍। ଏଟା ଗୁଟେ ତ ବହୁତ ବଢିଆ ଲାଗୁଛେ ଡବଲ ବର୍ଡର ଉପରେ। ଏଟା ହଉଛେ ଆଞ୍ଚଲଟା ତାର। ଦେଖୁନ୍, ଫୁଲ ଫୁଲ ଡିଜାଇନ ଅଛେ। ଆଉ ଫୁଲ ବଡିଟା ଦେଖିଦେମା ଦେଖୁନ୍। ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ କେତେ ବଢିଆ କାମ ହେଇଛେ ଯେ। ଆଉ ତାର ପ୍ରାଇସ୍ ଟା କାଣା ରହେବା? ଏଟା ଆସବା 10,000 ଟଙ୍କାରେ। 10,000 ଟଙ୍କାରେ। ବର୍ଡରର ମଝିରେ ଦେଖୁନ୍ ମୟୂର ପଙ୍ଖ ଡିଜାଇନ ଅଛେ। ଆଉ ବଡିରେ ବି ୟୁନିକ୍ ଡିଜାଇନ ଅଛେ। 10,500 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନଟା ମିଲି ଯାଉଛେ। ତ ଦେଖୁନ୍, ଆମର ପାଖେ ତ ସମ୍ବଲପୁରୀ ଶାଢୀ ଅଛେ, ମାନେ 500ରୁ ନେଇକରି 12,000 ତକ୍ ଅଛେ। ପାଟ ଶାଢୀ ବି 6000ରୁ 10,000 ତକ୍ ମିଲିଯିବା। ହଁ। ମିକ୍ସ ପାଟ ମାନେ। ଆଉ ତାର ବାଦ କଟନ ଶାଢୀ, ପେଚ୍ ୱାର୍କ ସବୁ ଅଛେ। ଡ୍ରେସ ପିସ୍ ବି ଅଛେ, କୁର୍ତ୍ତି ଗାଉନ ଅଛେ, ପିଲାମାନଙ୍କର ସାର୍ଟ ବି ଅଛେ। ଏ କୁର୍ତ୍ତି ଗାଉନ, ପିଲାମାନଙ୍କର ସାର୍ଟ ବି ଆସି ଯାଉଛେ ନା? ମିଲିଯିବା, ହଁ। ଆର୍ ଡ୍ରେସ ପିସ୍ ବି ଆସି ଯାଉଛେ। ଆଉ ଯେ ବି ଘରକେ ଭିଜିଟ କରବା ଲାଗି ଚାହୁଁଛନ୍, ମୋବାଇଲରେ ଭିଡିଓରେ ଆମର ନମ୍ବରଟା ଶୋ ହଉଛେ, ନମ୍ବରରେ କଲ୍ କରି କରି ହିଁ ଆସୁନ୍। ଆମର ଦୁକାନର ନାଁ ହଉଛେ ମା ବୈଷ୍ଣୋ ଦେବୀ ହ୍ୟାଣ୍ଡଲୁମ୍, ଲେକିନ ଆପଣ ରୀନା ମେହେର ନାଁରେ ହିଁ ଆସୁନ୍। ହଁ। ରୀନା ମେହେରର ଦୁକାନ କେନ୍ଟା କହିଲେ କିହେ ବି କହିଦେବେ। ଆଉ ନା ହେଲେ କଲ୍ କରି କରି ଆସୁନ୍। ହଁ। ସମଲେଇ ମନ୍ଦିର ଆସିକରି କଲ୍ କଲେ ଆମେ ନିଜେ ଆପଣଙ୍କୁ ରିସିଭ କରିନେମୁ। ଦେଖୁନ୍, ଇନୁ ଆପଣ ମାନେ ଆସିକରି ଭିଜିଟ କରବେ ବେଲେ ଆପଣ ମାନଙ୍କୁ ସବୁ କଲେକ୍ସନ ଦେଖବାକେ ମିଲିଯିବା। ଡ୍ରେସ ପିସ୍ ର କଲେକ୍ସନ ମାନେ ବି ଆସିଯାଇଛେ, ଆଉ ଜେଣ୍ଟସ ମାନଙ୍କର ଇଟା ସାର୍ଟ ମାନେ ବି ଆସିଯାଇଛେ ଦେଖୁନ୍। ଆଉ କୁର୍ତ୍ତି, ସାର୍ଟ ସବୁଥିରେ, ସବୁ ଇଟା ମିଲି ଯାଉଛେ। ଆଉ ଏନ୍ତା ବି ଆଉ ବି ବହୁତ ବଢିଆ ବଢିଆ କଲେକ୍ସନ ଅଛେ। ଆପଣ ମାନେ ଯଦି ଭିଜିଟ କରବେ ବେଲେ ଦେଖି ପାରବେ, ବହୁତ ସାରା କଲେକ୍ସନ ଅଛେ ଦେଖୁନ୍, ଭରି ଭରି କଲେକ୍ସନ ଅଛେ। ଆଜି ତ ଆମେ ବହୁତ ସାରା ଇଟା କଲେକ୍ସନ ଦେଖିଦେଲା। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।